ଇଟା ଆମେ ଆସି ଯାଇଛୁ ସମ୍ବଲପୁରର ମା ଘଣ୍ଟେଶ୍ୱରୀ ହ୍ୟାଣ୍ଡଲୁମ୍ କେ। ଜୁହାର, ଜୟ ମା ଘଣ୍ଟେଶ୍ୱରୀ। ଦେଖୁନ୍, ଆଜି ସାବିତ୍ରୀ ଅମାସ ଲାଗି ପୁରା ବଢିଆ ବଢିଆ ଲେଟେଷ୍ଟ କଲେକ୍ସନ ମାନେ ନେଇକିରି ଆସିଛୁ କେତେଟା। ଦେଖୁନ୍। ଦେଖୁନ୍, ଇଟା ହଉଛେ ଆଞ୍ଚଲଟା। ଇଟା ଆସବା ବକ୍ସ ପ୍ୟାଟର୍ନ ରେ। ଦେଖୁନ୍। ଆଉ ଇତାର ପ୍ରାଇସ୍ ମାନେ କାଣା ରହେବା? ଇଟା ଆସବା 8000 ରେ। 8000 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ଅରେଞ୍ଜ କଲର ରେ ଆସିଗଲା। ଏଟା ବ୍ଲାଉଜ ୱାର୍କ ରେ ବି ରହେବା। ଆଉ ଇତାର ପ୍ରାଇସ୍ ଟା? ଏଟା ଆସିଯିବା 7000 ରେ। 7000 ଟଙ୍କାରେ। ଆଉ ଯେନ୍ଟା ଯାହାକେ ଭଲ ଲାଗୁଛେ, ଟିକେ ଜଲଦି ଜଲଦି ଖାଲି ବୁକିଂ କରିନେବେ। ଏଇଟା ଆଞ୍ଚଲ ଡବଲ ମୟୂରୀ ଡିଜାଇନ ରେ ଅଛି। ଏଇଟା ହଉଛି ଫୁଲ ବଡିଟା। 8300 ରେ ଆସବା। 8300 ଟଙ୍କାରେ। ମଠା କଲର ଉପରେ। ଆଞ୍ଚଲ ନବ କୁଠି ଦେଇଛି ଦେଖୁନ୍। ଆଉ ଫୁଲ ବଡି। ଆଉ ଏତାର ପ୍ରାଇସ୍ ଟା? 7500 ରେ ଆସବା। 7500 ଟଙ୍କାରେ। ଦେଖୁନ୍। ନେକ୍ସଟ କଲେକ୍ସନ ଦେଖୁନ୍, ଏଇଟା ଗୋଟେ ଆସିଯାଇଛେ। ପୁରା ନୂଆ ପ୍ୟାଟର୍ନ ଆସିଛି ଦେଖୁନ୍, କଲର କମ୍ବିନେସନ ବି ନୂଆ ଲାଗୁଛେ। ଆଉ ଏତାର ପ୍ରାଇସ୍ ଟା? 8500 ରେ ଆସବା। 8500 ଟଙ୍କାରେ। ଆପଣଙ୍କୁ ସବୁଥିର ପ୍ରାଇସ୍ ବି ମେନସନ କରା ହଉଛେ, ଟିକେ ଜଲଦି ଖାଲି ବୁକିଂ କରିନେବେ। କାହିଁକି ସାବିତ୍ରୀ ଅମାବାସ୍ୟା ବହୁତ ଜଲଦି ଷ୍ଟକ୍ ଆଉଟ ହେଇଯାଉଛି। ତାର ବି ବ୍ଲାଉଜ ୱାର୍କ ଆସବା ଦେଖୁନ୍। ଆଉ ଏତାର ପ୍ରାଇସ୍? 7000 ରେ ଆସବା। 7000 ଟଙ୍କାରେ। ଦେଖୁନ୍। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ହଉଛି ଆଞ୍ଚଲଟା, ଡବଲ ସପ୍ଟା ଡିଜାଇନ ରେ ଛଅ ବର୍ଡର ରେ ଆସିଯାଇଛେ। ଆଉ ଏତାର ପ୍ରାଇସ୍ ଟା? ଏଇଟା 7500 ରେ ଆସବା। 7500 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ମିଲନ ଡିଜାଇନ ରେ କେତେ ବଢିଆ ଲାଗୁଛେ। ଏଇଟା ଗୋଟେ ମିଲନ ଡିଜାଇନ ରେ ଅଛି, ଏଇଟା ହଉଛି ଆଞ୍ଚଲଟା ତାର, ଏଇଟା ହଉଛି ଫୁଲ ବଡିଟା। ଏଇଟାର ପ୍ରାଇସ୍ ଟା? ଏଇଟା ଆସିଯିବା 8000 ରେ। 8000 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ବ୍ଲାଉଜ ରେ ୱାର୍କ ଆସବା। ଏଇଟା ବି ବ୍ଲାଉଜ ପିସ୍ ୱାର୍କ ବାଲା କଲେକ୍ସନ ଟେ ଦେଖୁନ୍। ସାବିତ୍ରୀ ଅମାସ କଲେକ୍ସନ ବହୁତ ସାରା ଆସିଛେ। ଆମେ ଏଇଟା ଟିକେ ଖାଲି ଝଲକ ଲାଗି ଦେଖେଇ ଦେଇଛୁଁ, ଦେଖୁନ୍, ଆଇଡିଆ ଲାଗି ଆମେ ଦେଖେଇ ଦେଇଛୁଁ। ତାର ବି ବ୍ଲାଉଜ ୱାର୍କ ରେ ଆସିଯିବା। ଏତାର ପ୍ରାଇସ୍ ଟା? ଏଇଟା 7000 ରେ ଆସିଯିବା। 7000 ଟଙ୍କାରେ। ଆଉ ଆଜି ଆମେ ଲଙ୍ଗ ଭିଡିଓରେ ତ ପୁରା ସବୁ କଲେକ୍ସନ ଦେଖିଦେଲା, ଲୋ ପ୍ରାଇସ୍ ରୁ ନେଇକି ହାଇ ପ୍ରାଇସ୍ ତକ ସବୁ କଲେକ୍ସନ ଦେଖିଛୁ। ଆଉ ଲଙ୍ଗ ଭିଡିଓର ଲିଙ୍କ ଟା ଆମେ ସଜେଷ୍ଟେଡ ଭିଡିଓରେ ଦେଇ ଦେଇଛି, ଆପଣ ମାନେ ଟିକେ ଚେକ୍ କରିନେବେ।